ହ୍ୟାଲୋ, ହାଇ, ବଡ଼ ବଡ଼କା ସାନ୍ଟା ମାନେ। ଆଏଜ୍ ତ ଆମର୍ ଗାଁ ଥି ବଡ଼ା ଭିଡ଼୍ ହେଇଥିଲା ପନିପରିବା ବାଲେକର୍। ଫେର୍ ପଲେଇ ଆଇନି ଘରକେ, ରେଡି ଫେଡି ହେଇଗନି। ଫେର୍ ମାମୁଁ ଭଞ୍ଜା ଆମେ ଇହାଦେ ବାହାରି ଗନୁ ଆମର୍ ଗାଁର୍ ହାଇସ୍କୁଲକେ। ହାଇସ୍କୁଲ ଭିତରକେ ପହଞ୍ଚି ଗନୁ। ହାଇସ୍କୁଲ ଭିତରେ ଦେଖିଦେନୁ ଯେ ଆମର୍ ଦିଲ୍ ହେଇଗଲା ଗାର୍ଡେନ୍ ଗାର୍ଡେନ୍। ଇଟା ହଉଛନ୍ କ୍ୟାମେରାମ୍ୟାନ୍ ମୋର୍ ଭଞ୍ଜା। ଇହାଦେ ଆମେ ସୁଟ୍ କରି ପକାନୁ ଆମର୍ କୁନି କୁନି ଛୁଆମାନକେ। ତାପରେ ଭି ଭିତରକେ ପଶିଗନୁ ଆର୍ ଦେଖିଦେନୁ ନୃତ୍ୟ ପରିବେଷଣ ହଉଥିଲା। ବହୁତ ସୁନ୍ଦର ହିସାବେ ନୃତ୍ୟ କରୁଥିଲେ ନନୀମାନେ। ତାପରେ ଭି ପଲେଇଗନୁ ହାଇସ୍କୁଲ ଭିତରକେ, ସୁଟ୍ କରି ପକାନୁ। ସୁଟ୍ ସୁଟା କରି କୁରା କରି ଭାଇମାନେ ଆମେ ପଲେଇ ଆନୁ ଭୂତମୁଡ଼ା ଡ୍ୟାମ୍ ଆଡ଼େ। ଇ ପ୍ରାଣୀ ଦୁଇଟାକେ ଭେଟି ପକାନୁ। ତାପରେ ଭାଇ ପହଞ୍ଚି ଗନୁ ଡ୍ୟାମ୍ ଉପରେ ବେଲକେ ଆମେ ଭାଇ ଟିଙ୍ଗାଲି ଟୁଙ୍ଗଲା ଟିକେ ହେଇଦେନୁ, ସୁଟ୍ ଫୁଟ୍ ଟିକେ କରନୁ ଭାଇ। ଆଉ ମୋର୍ ଭିଡିଓ ଯଦି ତୁମକୁ ଭଲ୍ ଲାଗୁଛେ ବେଲେ ଲାଇକ୍ ଗୁଟେ କରବ।